ଇଟା ଦେଖ, ମଜୁର ଡୁମାର ପିଲାମାନେ କେତେ ଜୋଶରେ ଅଛନ୍ ଯେ ବରାତ ଯିବା ଲାଗି, ଦେଖିଦିଅ ବେଲେ। ଦେଖ ବେଲେ, ବରାତ ଯାଉଛ, ପିଆ ଖିଆ ମାର୍ ଧର୍ ନି ହେବ ଟିକେ, ନରେନ୍ଦ୍ର ମୋଦି ସମ୍ଭଲେକରି ନେବ ଟିକେ, କହିଦିଅ ହାୟ ବୋଲିକରି। ମୁଖ୍ୟମନ୍ତ୍ରୀ ନେବେ ତ। ଏଟା ନବ ଦାସ, ନବ ଦାସ, ପୂର୍ବତନ ସ୍ୱାସ୍ଥ୍ୟମନ୍ତ୍ରୀ। ଏଟା ନରେନ୍ଦ୍ର ମୋଦି, ବିଜେଡି, ବିଜେପି ସାଙ୍ଗେ ଅଛନ୍, ଏଟା ଦେଖି ପକେଇ ତ। ଛୁଆମାନେ ଯାଉଛ ତ ଲାଇନ ଫାଇନ ମରାମରି ସିଷ୍ଟମ ନି କରବ, ଏ ଭଞ୍ଜା। କୁତରୁ। ଫାଇନାଲି ଏଟା ଗାଁକେ ପହଞ୍ଚି ଯାଇଛୁ, ଏଟା ବରାତ ସ୍ଥାନକେ। ଲାସେ ବି ସେଟା ପହଞ୍ଚିଛୁ, ସବେ ଆସିକି ଏଟା ଖାଇ ସାରିଲେନ, ଦେଖ ଏଟା। ଲାସେ ଏଟା ଖାଉଛୁ, ଦେଖି ପାରୁଥିବ ଏଟା। କାଣା ହେଇଛନ୍ ଟିକେ ଦେଖେଇ ଦେ। ଦେଖି ପାରୁଥିବ ଏଟା। କୋଦେଲ, ବରା, ମିଠା ଅଛି। ଏଟା ଦେଖି ପାରୁଥିବ। ଫାଇନାଲି ଏଟା ଆମର୍ ଗାଁର ପିଲାଗୁରା ପାସ୍କେ ଟିକେ ପଲେଇ ଆଇଛୁଁ, ଦେଖୁଁ କାଣା କହୁଛନ୍ ଯେ ଏଗୁରା। ଭଞ୍ଜା ବି ଯେ। ନାସ୍ତା ପତର ତ ଭଲ୍ ମିଲଲା ଯେ କାଁ କରବ, ଦାରୁ ମଦ ଟିକେ ନି ମିଲଲା ନା ତ ନାଚିକେ ଟିକେ ସୁବିଧା ବଢ଼ିଆ କରି ହେଇତା। ହଁ। ତୁଇ କାଣା କହେବୁ କହ, କେନ୍ ଗଲୁ? ଇଂଲିଶ ମଦ ଜଲଦି କରି ପଠା। ମଦ ପିଇକେ ଆଇଛୁ ତୁଇ? ନି କହିତେ ଜାନତେ କିରା। ମାଖନୁ? ଏ ମାଖନୁ। ମଦ ପାନି ଟିକେ ମିଲିତା ରେ ଭଲ୍ ହେଇତା, ଯେନ୍ତା କରି ଉଣ୍ଡା ଗେଁସରା ନାଗେନ୍ ଡେସ୍ ଆମର ତ ପ୍ରିୟ ହେ ପୁରା। ଚେକ୍, ଚେକ୍, ମଜୁର ଡିମା। ଯାକେ ଧାମା, ତାକେ ଚୁମ୍ମା। ହାଏ ଗାଇସ୍। ଆମେ ଆଇଛୁ, ଏଟା କାଣା କହେସନ୍ କି? ଏଟା ଦେଖି ପାରୁଥିବ, ଏଟା ବର୍ତ୍ତି ଆସିଛନ୍। ଏଟା ହେଲା ମୋର୍ ବୁଆ, ଏଟା ଗୁଟେ। ଟେଙ୍ଗା କର ହୋ ଟିକେ। ଟେଙ୍ଗା ଟେଙ୍ଗା କରିଦେନେ ହେଲେ। ଏଟା ଦେଖି ପାରୁଥିବ, ଗାଁ ନା କାଣା? ଗାଁ ନା ଖସି ମୁଣ୍ଡା କି କାଁ କାଁ ଗାଁ ହେଇଯିବା। ଏଟା ଆମର୍ ସମାଜ ମାନେ ଯାଉଛନ୍ ଦେଖ। ଦେଖି ପାରୁଥିବ ସବୁ ଗୁରା ଗୁରା। ମରି ଯିବରେ ର। କେନ୍ କେନ୍ ଯାଉଛ? ତୁଇ ମରି ଯିବୁ, ହେ, ଝିଲି ଲାଗି ତୁଇ ମରି ଯିବୁ। ଏ ବାବୁ, ଏନ୍ତା ନି ହୋ ତୁଇ। ନି ହୋ, ଏନ୍ତା। ତୋର ବାପା ଖରାପ ଭାବୁଛେ ହୋ ବାବୁ। ତତେ କହିଲେ କାହେଲେ ନା ମାନବୁ? କିଆ? ଏ ବାବୁ, ଏ ବାବୁ, ଏ ବାବୁ, ଠିକ ନା ବାବୁ? ଏ ବାବୁ, ଠିକ। ରେ।